ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆଜି ହେଲାନ ମଙ୍ଗଳବାର, କାଲି ସୋମବାର ଉପାସ, ଅରୁଆ ଭାତ ଖିଆ ଉପାସ କରିଥିଲୁ। ଆଉ ଯେ ଆଜି ଗାଧି ଗୁଧା କରି ଖାଇ ସାରିଲିନ। ତରକାରୀ ଥିଲା ବେଲେ ମୁଢ଼ି ଖାଇଦେଲି। ଆର୍ କିଛି ଟିଫିନ୍ ନି ବନେଇ, ଛୁଆମାନଙ୍କୁ ପାସ୍ତା ଦେଇ ଦେଇଛେ, ଖାଇବେ ସେମାନେ। ପାସ୍ତା ମତେ ଭଲ୍ ନି ଲାଗେ ବେଲେ ମୁଇଁ ନି ଖାଇ। ଆର୍ ଇଟା ମଗେଇଥିଲି ଖଜରା, ଖଜୁର ଯେନ୍ ବୋଲସୁଁ, ଏଟା କେତେ ଭଲ୍ ଲାଗୁଛେ। ଗୁଟେ ଯୁଡ଼େ ଖାଉନ୍ ଖାଉନ୍ ପାଞ୍ଚଟା ଛଅଟା ଖାଇ ହେଇଯାଉଛି। ଭଲ୍ ଲାଗ୍ସି ମତେ। ଇଆଡ଼ୁ ଗଲେ ଗୁଟେ, ସିଆଡ଼ୁ ଗଲେ ଗୁଟେ ଚାଲିଛେ ମୋର୍, ଖାଉଛେଁ। ବର୍ଷା ଛାଡ଼ିଗଲା କି ନି? ବାଦଲ ବି ହଉଥିଲା, ନି ହେବା। ଖରା ଏନ୍ତା ହଉଛେ ପ୍ରବଳ। ଏଥର ଶୀତ୍ ସୁତା ହେବା କି ନି କିଏ ଜାନିଛି। ଖରା ବାଦଲ ହଉଛେ କେତନି କେତେ। ଖରାରେ ଠିଆ ହେବେ ବୋଲେ ଝାଲ ଦେଇଦେବା, ଏତ୍କି ଖରା ହଉଛେ। ଆଉ ଏଟା ରାନ୍ଧି ରୁନ୍ଧା ସାରିନିନ। ଆଜି ମୁନଗା ତୁନ୍, ଭାଜି ଶାଗ୍, ଦାଲ୍ କରିଛେଁ, ଆଉ ଲେଥା ଅଛେ କାଲିରଟା ରାନ୍ଧିଥିଲି, ଖାଇଦେମା। ଛୁଆମାନଙ୍କୁ ବରି ବୁରା ଟିକେ ଭାଜିଦେମି। ଖରାରେ କାହିଁ ଯିବାର୍ ଲାଗି ଭଲ୍ ନି ଲାଗ୍ବାର୍। ରାତି ହେଇଗଲା। ଆଜି କିଛି କାମ୍ ହେତେ ନି ଥାଇ। ଏଟା ରିଚା ଆସ୍ଲା, ଖାଇଲୁ। ଆଉ ମୁଇଁ ଟିକେ ଶୁଇ ପଡ଼ଲି। ଉଠିନି ଆର୍ ଫେର୍ ଛାଡ଼ିଗଲି। ଏଟା ଦୀପନ୍‌କେ ବନେଇଦେନି ମିକ୍ସଚର୍ ପାଗ, ଖାଇଲା। ଆଉ ଲେମ୍ବୁ କେତେଟେ ଥିଲା ବେଲେ ମୁଇଁ ଲେମ୍ବୁ ପାନି ଟିକେ ପିଇସି ତ ବୋଇଲେ ପିଇଦେଲି ଟିକେ। ଆଉ ଏଟା ଚାଲିଛେ, ମୋବାଇଲ୍ ଦେଖୁଛେ, ଆର୍ କାଁ କରମି। ସେନୁ ପୁଆଲ୍ ଛତି ଘିନିଛନ୍। ଆଜି ଷ୍ଟ୍ରିଟ୍ ଲାଇଟ୍ ଜଲବାନି, ଅନ୍ଧାର ଦିଶୁଛେ ରାସ୍ତା। ଏନ ଲିଚୁ ମାନେ ଲଗେଇ ସାରିଲେନ। ଷ୍ଟ୍ରିଟ୍ ଲାଇଟ୍ କାଁ ହେଲା ଯେ କାଲିଠାନୁ ଜଲବାନି, ଅନ୍ଧାର ଦିଶୁଛେ। ଅନ୍ଧାରେ ଗାଡ଼ି ଚଲାବାର୍ ଲାଗି ମତେ ଡର୍ ଲାଗ୍ସି। କେତେ କାଁ ହେଲା ଯେ ବନ୍ଦ କରିଦେଇଛନ୍ ଯେ ପୁକ୍ ଯେ ପୁକ୍ ହଉଛନ୍। ଏଟା ଫେର୍ କେତେ ନି କେତେ ପୁରା ବାହାର ଲାଇଟ୍ ଜଲେଇ ଦେଲେ। ब्यूटी के बदले में पार्सल को काम करना है और କେନ୍ତା ଲିଚୁ ଲାଇଟ୍ ମିଲୁଛେ, ଘରେ ବି ଲଗେଇ ହେବା, କେତେ କଲର୍ ବଦଲି ବଦଲି। ରଡ଼ଲେ ବି ହଉଛେ କାଁଟା? କାଇଁ ଯେ, ଏ କିଛି ନି କହେବା ଯେ ତୁମ ପଡ଼ିଛେ ଆର୍ ହଉଛେ ଯେ। ହଁ। ହେନ୍ତା ଲାଇଟ୍ ବି ମିଲାନ ଏଇଟା। ଯେତେ ବେମଲାବ ହେନ୍ତା ଜଲବା। ଅଟା ଚିଟକିଛେଁ କି ନି ବଏଲେ ଢାପମି ପ୍ଲେଟ୍। ଆଉ ଇଆଡ଼େ ଛତି, ଏଇଟା ଛତିକେ ଫାର୍ଷ୍ଟ ପାଏନ୍ ମରଉଛେଁ କାଲକେ ଲାଗି। ଅଧା ରାନ୍ଧମି ଏହେଦେ, ଅଧା ରଖିଦେଇଥିମି, ଛୁଆମାନଙ୍କୁ ଭାଜି ଦେମି କାଲକେ, ଭଜା ଖାଇବେ କି ନି। ଅଧା କେଜି ପୁରା ପାଇଲି। ଏବର୍ ଚାଷ୍ କଲା ଛତି ଯେ, ନାହେଲେ ସବୁ ସିଜନ୍‌ରେ କାହିଁ ମିଲତା। ବାରମାସି ମିଲଲାନ ପୁଆଲ ଛତି ବି। ସେ ବଟନ୍ ଛତି ଯେନ୍ତା ମିଲୁଛେ ସବୁବେଲେ, ଛତି ବି ମିଲୁଛେ ସବୁ ସିଜନ୍‌ରେ। ଆଉ ଏଥିରେ କେତେ ଫେପଲ ପାଏନ୍ ବାହାରୁଛେ, କେତେ ଧୁଇଛେଁ ଫେର୍ ଆରୁ। ହେଥିର୍ ଲାଗି ତାକେ ପାଏନ୍ ମରା ହେସି। ଆମେ ତ ଏନ୍ତା କରସୁଁ, ଅଧା ଲୋକ୍ ତେଲ୍ ବି ଟିକେ ଭାଜି ଦେଇଥିସନ୍। ତେଲ୍ ଦେଲେ ବି ହେବା, ନି ଦେଲେ ବି ହେବା, ଏନ୍ତା ଖାଲି ପାଏନ୍ ମରେଇ ଦେଲେ ବି ହେସି। ଶୁଖିଯିବା ପୁରା। ଆଉ ଏଇଟା ଛତିକେ ରାନ୍ଧି ଦଉଛେଁ, ଆଉ ଟିକେ ରଖିଦେଇଛେଁ, ଭାଜି ଦେମି। ଏଇଟା ରୁଟିରେ ତ ଖାଇବାର୍ ଲାଗି ତରକାରୀ ଟିକେ କଲେ ଯାଇକରି। ଛତି ଭାଜିଲେ ଆର୍ କାଁ ଭଲ୍ ଲାଗ୍ବା ଯେ ତରକାରୀ ନି କଲେ। ଆରୁ ଏଇଟା ଆଘ ଆମେ ରାନ୍ଧୁଥିଲୁ, ସଭେ ଥିଲା ବେଲକେ ଏନ୍ତା କରି କଟା ଆଲୁ ଦେଇ ଦଉଥିଲେ, ହେଲେ ଆଜି ମୁଇଁ ବି ଦେଇଦେଲି ଆଲୁ ଟିକେ, କେନ୍ତା ଲାଗ୍ବା ବୋଲି। ସେ ଦୀପୁନ୍ ଟିକେ ଛତି ମନ୍ ନି କରି ଖାଇବା କାଁ ବୋଲୁଥିଲି, ହେଲେ ବି ନି ଖାଏଲା। ତାକେ ଛତି ରାନ୍ଧିଲେ ଭଲ୍ ନି ଲାଗେ, ଆର୍ ଭାଜିଲେ ଖାଇଦେସି କେତେ ଟିକେ। ଆଉ ଏନ୍ତାରେ ଆଘ ରାନ୍ଧୁଥିଲୁ ସଭେ ଯେନ୍ ଥିଲୁ, ମୁଇଁ ତ ଆଉ ଦେଖିକରି କାବା, ଛତିରେ ବି ଆଲୁ ଦେସନ୍ କାଁ ବୋଲିକି। ସିଝା ଆଲୁ ଦଉଥିଲେ, ନାହେଲେ ଏନ୍ତା କାଟିକରି ଦଉଥିଲୁ ଗାଁରେ ଥିଲା ବେଲକେ। ହେଲେ ଏଇଟା ଟିକେ ଦେଇଦେସି ବୋଇଲି, ଆଉ ମସଲାର ସାଙ୍ଗେ ଦେଇଦେଲି, ସିଝିଯିବା, ନାହେଲେ କାହିଁ ସିଝିବା ଟିକେ ନ। ବହୁତ ଟାଇମ୍ ଯେନ୍ଟା ଛତି ବେଶୀ ହେଲେ ସିନା, ଆଉ ଏଥିରେ ମସଲା ସାଙ୍ଗେ ଦେଇ ଦେଇଛେଁ ବେଲେ ସିଝି ଯାଇଥିବା ଏକା ସାଙ୍ଗେ, ହେଥିର୍ ଲାଗି ହେନ୍ତା ଦେଇ ଦେଇଛେଁ। ଆଉ ଛତି ଦେଖୁନ୍, ଏତେ ଟିକେ ନ ରାନ୍ଧମି, ଏଇ ପୁଆଲ ଛତିକେ ଟିକେ ରାନ୍ଧବ ବେଲେ ଜହଟେ ହେଇଯାଏସି। ଆଉ ଆମେ ଖାଏମୁ ଦୁଇ ଜଣ ବି। ସେ ଦୀପୁନ୍ ତ ଟିକେ ନ ଖାଏବା, ମୁଇଁ ବି ଟିକେ ନ ଖାଏସି, ରାନ୍ଧଲାଟା ମତେ ବି ଭଲ୍ ନାଇଁ ଲାଗେ। ଏତେ ଟିକେ ନ ଖାଏମୁ, ଦୁଇ ଗିନା ଯେନ୍ତା ହେବା ବେଲେ କମ୍ ରାନ୍ଧିଛେଁ। ଆଉ ଏଥିରେ ପାଏନ୍ ଦେଇକି ଦେଇଦେମି, ହେଇଗଲା ଛତି। ଆମେ ପନିପରିବା ଯେତେ ତୁଡ଼େ ଖାଉଛୁ, ଆଲୁ ଉଇଲ୍ ବି ସେତେ ତୁଡ଼େ ସରୁଛେ। ଆଲୁ ଆର୍ ଉଇଲ୍‌ର ରେଟ୍ ଯେ କେତନି କେତେ ହେଇଛେ। ଆଲୁ ତ 40 କି 50, ଉଇଲ୍ ବି 60 କି 70 ହେଲାନ କେଜି। କାଁ କହମି? ଆଲୁ ଉଇଲ୍ ଟିକେ ନି ହେଲେ ଚଲବ ଫେର୍ କେନ୍ତା କରି? ଯେତେ ଟଙ୍କା ହେଇଥାଉ। ଛୁଆମାନେ ତ ଆଲୁ ପସନ୍ଦ ବେଲେ ଆଲୁ ତ ହେଲେ ଯାଇକରି ସରି ଯାଉଛେ। ଥରେକେ 4 କେଜି ବି ଧରି ଯାଇଛନ୍ ଆଲୁ। ଏବେ ଏମାନଙ୍କର ଓଜନ କଲାଟା ବି ଇଟା କରିଦଉଛନ୍ ବେଲେ ଓଜନରେ କମ୍ ହଉଛି କାଁ ହେଲେ। ଚୁମକ୍ ଫୁମକ୍ ଲଟକେଇ ଦେଇଥିବେ ତଲେ, କିଏ ଦେଖିଛେ? ଛତି ତରକାରୀ ରେଡ଼ି। ଛତି ତରକାରୀ ପୁରା ସାଙ୍ଗେ ସାଙ୍ଗେ ହେଇଯାଏସି। ପାଏନ୍ ମରିଗଲେ ମସଲା କଷ ଦେଇଦିଅ। ଆଲୁ ବି ସିଝି ଯାଇଛେ। ମାରାଡ଼ି ଘରେ ମିଠା ବନଉଛନ୍ ଯେ ତାର୍ ବାସ୍ନା କେତେ ହଉଛେ ଇନୁ। ଏମାନେ ଲାଷ୍ଟ ଆନୁ ଦୀପ ମାନେ ଜଲାଲେନ, ଲାଇଟ୍ ମାନେ ତ ଲଗାଲେନ, ଦୀପ ମାନେ ବି ଜଲେଇ ଜୁଲା ସାରିଲେନ। କାଁ ରେ ଏନ୍ତା କରୁଛୁ ରେ? ଖାଲି ଏ ପାହାଡ଼ ବନଉଥା। ଏ ଗହଦି ଯାଉଛି ରେ ବୁଆ। କେନ୍ତାଟା ମାନେ ବନାଲା ନ ଏଟା। ଏଟା ରିତୁ ଦିଦି ବନେଇ ଦେଇଛନ୍। ଏଟା କାଣା ବନେଇଛେ ତାର୍ ବାପା ମା ଲାଗି? କାଣା କାଣା ଲେଖିଛୁ ଟିକେ ପଢ଼ିକି ଦେଖ ତ। ଓହ, ଏତ୍କିଟେ ଲେଖିଦେଇଛୁ। ପଢ଼। ପଢ଼ିକି ଶୁନା, ନା ହେଲେ ନି ଅଫ୍ କରିଦେମି। ପଢ଼, ପଢ଼ି ନି ଜାନି କାଁ? ଆର୍ କାଁ ସେ? ପଢ଼ା। ଏମାନଙ୍କର ଘର କେନ୍ତା ଭଲ୍ ଦିଶୁଛେ, ଏନ୍ତା ଲାଇଟ୍ ଲଗେଇଛନ୍। ଏଟା ହେଇଗଲାନ 3-4 ବରଷ ଲଗଉଛନ୍ ଏଇ ଲାଇଟ୍ ନ। ଟିକେ ଜଲବାର୍ ବି ନି, ଖରାପ ହେଇଯାଇଛି ହେଲା, ଫଟକରା ଫୁଟାଲେ ନ। ଆଉ ଖାଇ ଖୁଆ ସାଇଲୁ। ଏନ୍ତା ରିଚା ରୁଟି କରିଦେଲୁ। ମୁଇଁ ବେଲଲି, ସେ ସେକଲା, ସରିଗଲା ସାଙ୍ଗେ ସାଙ୍ଗେ। ଆଉ ଯେ ଏଇଟା ଆନି ଦେଇଛନ୍ ମତେ ଧନତେରସରେ। ନୂଆ ଜୁଏଲର୍ସଟେ ଖୋଲିଛେ ପରା। ମୁଦି ସାରେ ପାଞ୍ଜଲ ଆନି ବୋଲୁଥିଲେ ଯେ ମତେ ବାନ୍ଧିବାର ଲାଗି ନି ଆନିଥିଲେ, ବାନ୍ଧିସି ବୋଲି। ଆଉ ଏଇଟା କିଛି ନି, ଶୁଭ ବୋଲି ଗୋଟେ ଘିନବାର କଥା ଧନତେରସରେ, ଦୀପାବଳିରେ। ଆର୍ ସୁନା ରୂପା କାଣା ଘିନି ହେବା, ଯେତେ ଯେତେ ରେଟ୍ ହେଲାନ ଯେ। ଜାଣା ଘିନଲେ ଚଲୁଛେ, ଫିର୍ କିନା। ଗୁର୍ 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 ସାଉଣ୍ଡ ଆସିଲା, ପଳେଇ ଆସିଲେ। ହଁ, ହେଲେ ଜାଣା ଘିନଲେ ଚଲସି, ହେନ୍ତା କିଛି ନି। ମୁଦି ଅଛେ ବି କେତେଟି ମାନେ, ପାଞ୍ଜଲ ବି ଅଛେ, ପିନ୍ଧୁଛେ। ଦେଖମା, ଚିଲ୍ଲେ ଘିନମା। ନିକ, ନିକ, ନିକ। କାଲକେ ପିନ୍ଧିଦେମା ନୂଆଟା। ଏଟା କେତେ ଦିନ ହେଲା ପିନ୍ଧିଛେ ଶାଢ଼ୀ। ପକାନି, ଏନା ରଖିଦେ। ତ ଦୁଇଟା ଡିଟୋଟା କାଁ ହେଲା? ଏବେ ଦୁଇ ଗୁଡ଼େ ସମାନଟା ପିନ୍ଧି। ଓ, ଦୁଇ ଗୁଡ଼େ ପିନ୍ଧ। ମତେ କହିଲା ଗୁଟେ ଗୁଡ଼େ। ମତେ ହବା ଦେ। ଦେଖ। ହଉଛି। ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍ କରିଦେବେ। ଆଉ ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ଆଉ ସାଙ୍ଗସାଥି ମାନଙ୍କୁ ସେୟାର କରିଦେବେ। ଆଉ ସମସ୍ତଙ୍କୁ ମୋର ଗୋଡ଼ ଭଲ ହଉଛି ଦେଖ। ହାପି ଧନତେରସ। କାଲକେ ବି ଅଛି ତ ବେଲା ତକ୍, ଆଜି ବେଲାରୁ କାଲକେ ବେଲା। ଦିୱାଲି ବି ହେନ୍ତା ହେବା। ସବୁ ଇଟା ହେନ୍ତା ଅଛେ। ରିଜା ମୁଦି ପିନ୍ଧିଛେ ଦେଖୁନ୍। ହେଲେ ସମସ୍ତଙ୍କୁ ଆଡଭାନ୍ସରେ ହାପି ଦିୱାଲି। ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।